ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ and most welcome to my new vlog. ଆଶା କରୁଛେଁ ସବେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଆଉ ଆଜି ଇଟା ମୁଇଁ ଆସିଛେଁ ଆକ୍ଚୁଆଲି ତି କୋଟ୍ରିବହାଲ ରାଧାକୃଷ୍ଣ ପୂଜା ଦେଖି, ଆଉ ବହୁତ ଖତରନାକ ଲାଗ୍ବା ବୋଲି ମୋର ଆଶା ଆର୍ ବିଶ୍ୱାସ ହେ। ଇନେ ଫେସ୍ ଭ୍ୟାଲୁଟା ନାଇଁ ଦେଖେ ନା, ନାଇଟ୍ ହେଇଥିଲା ତ ବେଶୀ ମାନେ ଫେସ୍ଟା ନାଇଁ ଦେଖେ ନା, ଡାଇରେକ୍ଟ ବ୍ଲଗ୍ଟା ସୁଟ୍ ହେଇଛେ। ତ ବ୍ଲଗ୍ରେ କଣ୍ଟିନ୍ୟୁ ଲାଗି ରହ। ଆଉ ଦେଖମା, ଚାଲ ଯିମା ଆଗେ, କେନ୍ତା ଅଛେ ଦୁକାନ ବଜାର, ଖତରା ଅଛେ, ଡେକୋରେସନ୍ କେନ୍ତା ଅଛେ ଦେଖମା, ତାର ସାଙ୍ଗେ ସାଙ୍ଗେ ମନ୍ଦିର ଦେଖମା। ଆଉ ମାନେ ଯେନ୍ଟା କି ଡେକୋରେସନ୍ କରିଛନ୍, ରାଧାକୃଷ୍ଣ ମନ୍ଦିରଟା ବନା ହେଇଛେ, ଡେକୋରେସନ୍ କରାହେଇଛେ, ସବୁ ଦେଖମା। ଆଉ ଲୋକ ତ ବେଶୀ ଭିଡ଼ ଅଛନ୍ ପରା ଲାଗୁଛେ ରେ। ଯିମା ଆଗେ ଚାଲ। ଆଉ କଣ୍ଟିନ୍ୟୁ କର, କାଏଁ ଯେ ଏଟା ଗେଟ୍ ହେ ଦେଖ, welcome, welcome ଲିଖା ହେଇଛେ ପୁରା, ଲାଇଟିଂ ଆସୁଛେ ନା, ଜବରଦସ୍ତ ଦିଶୁଛେ। ଆଉ ଏବେ ଆଗେ ଯିମା। ନାଇଟ୍ରେ ତ କାଏଁ ହେସି, କ୍ୟାମେରା ଟିକେ ସୁଟ୍ ପ୍ରୋବ୍ଲେମ୍ ଆସସି ବେଶୀ, ମାନେ ମସ୍ତ ଫୋକସ୍ ଦେଇ ନାଇଁ ପାରେ। ଫିର୍ ବି ଚାଲନ୍ କଣ୍ଟିନ୍ୟୁ କର୍ମା, ସପୋର୍ଟ କରନ୍ ହେଲା। ଯେନ୍ଟା ଦିଶୁଛେ ଦେଖନ୍, ଆଉ ତାପରେ ଯିମା ଆଗେ ଚାଲ। ପୁରା ଖତରା ଅଛେ ପୁରା ଲାଗୁଛେ ରେ ବାବା। ପୁରା ଥଣ୍ଡା ଥଣ୍ଡା ଲାଗୁଛେ ମସ୍ତ, ବହୁତ ଥଣ୍ଡା ଲାଗୁଛେ, ଥଣ୍ଡା ଥଣ୍ଡା ଲାଗୁଛେ ନି। ଶୀତ ମାସର କଥା ନା, ହେଥିଲାଗି ପୁରା ଥଣ୍ଡା ଜବରଦସ୍ତ ଲାଗୁଛେ। ଆଗେ ଯିମା ଚାଲ, କଣ୍ଟିନ୍ୟୁ କରନ୍। ୱା ଭାଇ, ଆଉ ରାତିରେ ପ୍ରୋଗ୍ରାମ ଅଛେ, ନାଇଟ୍ ପ୍ରୋଗ୍ରାମଟା ପୁରା ଦେଖମା। ଏବେ ହେଲା ଷ୍ଟାର୍ଟ ହେବା, ନାଇଁ ହେବାର ତାଲି, ଟାଇମ୍ 9 ହେଇଛେ, 10 ବଜେ ଷ୍ଟାର୍ଟ ହେବା। ଲୋକ ଦେଖ ରେ ବାବା, ଗଜବ ଭିଡ଼ ଅଛନ୍ ୱା। ଚଲୋ ଆଗେ ଯିମା, ସେଟା ସେନ ଅଛେ ମନ୍ଦିର, ଆଉ ଇନ ତ ଯେନ କି ପ୍ରୋଗ୍ରାମ ହେବା ସେନ ଷ୍ଟେଜଟା ବନା ଯାଇଛେ, ଷ୍ଟେଜ ହେଲା, ନାଟକ ହେବା ବୋଧେ। ଆଗେ ଯିମା ଚଲୋ, କଣ୍ଟିନ୍ୟୁ କରୁନ୍ ବ୍ଲଗ୍କେ। ଓ ଭାଇ, ଭିଡ଼ ଦେଖ ଖାଲି, ଖତରା ଭିଡ଼ ହେବା ହୋ ଏବେ ପୁରା। ଆଗେ ଯିମା ଚଲ। ଓ ଡେକୋରେସନ୍ ବି ଏନ୍ତା ଖତରା କରାଯାଇଛେ ହେଲା। କଣ୍ଟିନ୍ୟୁ କରୁନ୍ ଚାଲ, ଆଗେ ଟିକେ ଯିମା ଆଉ ଫେର୍ କଣ୍ଟିନ୍ୟୁ ବ୍ଲଗ୍ରେ ଲାଗି ରହ, ଯିମା। ଚାଲ ଏବେ ଆସୁନ୍ ମନ୍ଦିର ପାଖକେ, ଏବେ ଦେଖମା ଆମେ ମନ୍ଦିରର ମାନେ କେନ୍ତା ଡେକୋରେସନ୍ କରାଯାଇଛେ। ୱାହ ଭାଇ, ଗଜବ ଡେକୋରେସନ୍ କରିଛନ୍, ପୁରା ଖତରନାକ ଅଛେ ଦେଖ। ରାଧାକୃଷ୍ଣ ମନ୍ଦିର ହେ, ଆଉ ଡେକୋରେସନ୍ ତ ଖତରା ଅଛେ, ଲାଇଟିଂ ସିଷ୍ଟମ୍ ବି, ଆଉ ରାଧାକୃଷ୍ଣ ଲାଇଟିଂ ଅଛେ ଏଟା ଦେଖ। ତାର ସାଙ୍ଗେ ସାଙ୍ଗେ କଣ୍ଟିନ୍ୟୁ ଦେଖମା ଚାଲୁନ୍। ୱାହ, ଦେଖ, ଗଜବ ଅଛେ ରେ ଭାଇ, ପୁରା ମସ୍ତ ସୁପର ଡୁପର ପୁରା ଡେକୋରେସନ୍ କରାଯାଇଛେ। ଇଆଡ଼େ ଡ୍ୟାନ୍ସ ପ୍ରୋଗ୍ରାମ ଲାଗି କରାଯାଇଛେ ଏଟା ଦେଖ। ଆଉ ଇଆଡ଼େ ଯିମା ଏବେ ଭିତରକୁ ଟିକେ ଏଣ୍ଟ୍ରି ମାରମା। କେନ୍ତା ଅଛେ କାଣା ଭିତରକେ, ଏଇ ଟିକେ ମାନେ ମୂର୍ତ୍ତି କେନ୍ତା ବନା ଅଛି ଟିକେ ଦେଖମା, ଚାଲ କଣ୍ଟିନ୍ୟୁ କର। ଆଉ ଭିତର ଡେକୋରେସନ୍ ଟିକେ ଦେଖମା, ଚାଲ। ଖତରା ଅଛେ ବାହାର ଡେକୋରେସନ୍, ମସ୍ତ, ମତେ ବହୁତ ଭଲ ଲାଗଲା। ଆଉ କମେଣ୍ଟ କରି ଜଣାବ କେନ୍ତା ଅଛେ ଡେକୋରେସନ୍ ଆଗାଡ଼ଟା ଟିକେ, ହେଲା। ଏବେ ଆମେ ଭିତର ପ୍ରବେଶ, ରାଧା କୃଷ୍ଣ ଜୟ ହୋ। ଦେଖ ପୁରା ଖତରା ଅଛେ ଭାଇ, ପୁରା ଗଜବ। ରାଧା କୃଷ୍ଣ ପୁରା ଯୁଡ଼ି କରି ଅଛନ୍, ଯୁଗଳ ମୂରତି ହେଲା। ଆଉ କଣ୍ଟିନ୍ୟୁ କରନ୍, ଖତରା ଦିଶୁଛେ। ତାର ସାଙ୍ଗେ ସାଙ୍ଗେ ସାଇଡ୍ରେ ଅଛନ୍ ଲକ୍ଷ୍ମୀ ଆଉ ଗଣେଶ, ମାନେ ସବୁ ଲେଖିଛନ୍ ଗଣେଶଟା। ବକ୍ରତୁଣ୍ଡ ମହାକାୟ ସର୍ବକୋଟି ସମପ୍ରଭା ନିର୍ବିଘ୍ନଂ କୁରୁ ମେ ଦେବ ସର୍ବକାର୍ଯ୍ୟେଷୁ ସର୍ବଦା। ଗଣେଶ ସବୁ ନ ଏକା ଥିସନ୍ ନା ହେଲା ସବୁ କାର୍ଯ୍ୟରେ। ତ ଗଜବ ଅଛେ ଭିତର ଡେକୋରେସନ୍, ମୂର୍ତ୍ତି ବି ଜବରଦସ୍ତ ବନା ହେଇଛେ। ଆଉ ଖତରା ଅଛେ ରେ ଭାଇ ଦେଖ। ଲୋକ ଭିଡ଼ ଆଜି ବେଶୀ ଅଛନ୍। ହଁ, ପୁରା ହାଏ କରିଦିଅ, ହାଏ କର। ଖତରା ଅଛେ ରେ ବାବା, ଦେଖ। ଏଟା ବାହାର ଡେକୋରେସନ୍ ନା, ଭିତର ଡେକୋରେସନ୍ ତ ଦେଖଲ। ଓ ଭାଇ, ସେଲଫି ନଉଛନ୍ ଦେଖ, ପୁରା ଖତରା। ଗଜବ ଅଛେ। ମାନେ ଯେନେ ଗୁଟେ ଗଲେ ମାନେ ଆଜକାଲ ଦୁନିଆଟା ଏନ୍ତା ହେଇଗଲାନ ଭାଇ, ସେଲଫି, ସେଲଫି। ଏନିକେ ଆମେ ଆସିଥିନୁ, ଏଇନେ ଆମେ ଭେଟ୍ ପଡ଼ିଥିନୁ। ମାନେ ଯେନେ କି ଦେଖ, ଫ୍ରେଣ୍ଡ ହଉ, ଆଉ ଯିଏ ବି ହୁଅନ୍, ରିଲେସନସିପ୍ ହୁଅନ୍, ସେଲଫି ନେବାର ଗୁଟେ କାମ ହେ ଆଜକାଲର। ଚଲ କଣ୍ଟିନ୍ୟୁ କର, ବହୁତ ଖୁସ୍ ବି ଲାଗ୍ସି, କାଏଁ ଯେ ବହୁତ ଦିନ ମିଟଅପ୍ କଲ ମାନେ। ଆଉ ଏଇଟା ହଉଛି ନାଟ ଯେନ ହବା, ଆଉ ଇଆଡ଼େ ଦେଖ ବଏଜ୍ ମାନେ ଅଛନ୍, ପିଲାମାନେ ଇଆଡ଼େ ଖତରା ରେ ଭାଇ। ଭିଡ଼ ଦେଖ, ବସି ଦେଲେନ, ନାଟ ଷ୍ଟାର୍ଟ ନାଇଁ ହେବାର ଦେଲେ। ଓ ଭାଇ, ଦେଖ ସବସ୍କ୍ରାଇବର ହେ, ତାକର ବି ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ହାଏ କଲେ। ଆଉ ଯିମା, ମୋର୍ ସାଙ୍ଗଟେ ଆନ୍ ସେମାନେ। ଓ ଭାଇ, ଚଲ ଫେର୍ ଏବେ କଣ୍ଟିନ୍ୟୁ କର, ଆଗେ ଯିମା, ଇଆଡ଼େ ଦେଖମା କେନ୍ତା ଅଛେ ଆର୍ କାଁ କାଣା ମାନେ ଅଛେ ଦେଖମା, ଚାଲ। ଏବେ ଦେଖମା ଆମେ ବାହାରର ଯେନ୍ଟା କି ରୋଡ ସାଇଡ୍ର ଡେକୋରେସନ୍ ଆଉ ତାର ସାଙ୍ଗେ ମାର୍କେଟ ମାନେ କେନ୍ତା ଅଛି, କାଣା ମାନେ ସାମଗ୍ରୀ ମାନେ ଅଛି, ଦେଖମା ଚାଲ। ଓ ଭାଇ, କାରଟେ କିଣମା କେଁ ଚାଲ, ଗାଡ଼ିଟେ କିଣମା ନହେଲେ। ଖତରା ଲାଗ୍ବା, କିଣମା କି ନାଇଁ, ମସ୍ତ ନାଇଁ କେଁ, ଜବରଦସ୍ତ ଲାଗ୍ବା। କଣ୍ଟିନ୍ୟୁ। ୱାରେ ଭାଇ ଦେଖ, କାର, ଗାଡ଼ି, ଥାର୍ ବି ଅଛି ରେ ଭାଇ। ଗଜବ, ମାନେ ଛୁଆ ପିଲା ଖେଲବାର୍ ଲାଗି ମସ୍ତ, ଛୋଟ ଛୋଟ ଛୁଆ ମାନଙ୍କର ଲାଗି ସବୁ, ମାନେ ସବୁ ଜିନିଷଟା ଅଛି, ବହୁତ ଭଲ ଲାଗୁଛି। ଖତରା। ଯିମା ଚାଲ ଆଗେ, ଆଉ କେନ୍ତା ଅଛି ଦେଖିତେ ଯିମା। ଖତରା ହେ ଭାଇ ପୁରା। ଓ, ଗୋଲାପର ଫୁଲ୍ ଦେଖ, ପୁରା ଖତରା ଅଛେ। ଗୋଲାପର କରିଲେ ମୋର ନାଲି। ଲାଇଟିଂ କେ ହେଇଯାଉଛେ ଭାଇ, ହେଲା। ହର ହର ମହାଦେବ, ଜୟ ଶିବ ଶମ୍ଭୁ। ସବୁ ମାନେ ସବୁ ଚିତ୍ର ଅଛି। ଗଣେଶ ସାହେବ ଅଛନ୍ତି ଇଆଡ଼େ ଦେଖ, ଭଲ୍ ଦିଶୁଛେ ନା ପୁରା, ଖତରା ଅଛି ଗଣେଶ ସାହେବ, ମସ୍ତ ପୁରା। ବହୁତ ଭଲ୍ ଲାଗୁଛେ ୟାର ବୁଲିକରି, ମାନେ ଛୋଟିଆ ମୋଟିଆ ବଜାର ମାନେ ଅଛି, ଯେନ୍ତା କି ମୀନା ବଜାର ଟାଇପର, ମାନେ ହର୍ ଜିନିଷଟା ଅଛି, ଦେଖବାକେ ବୁଲବାକେ ଭଲ୍ ଲାଗୁଛେ। ଚଲୋ ଆର୍ କଣ୍ଟିନ୍ୟୁ କର, ଆଗେ ଯିମା, କେନ୍ତା କେନ୍ତା ଅଛି ଆର୍ ଆଗେ ବି ଦେଖତେ ଯିମା ଅଛି। ଲୋକ ଭିଡ଼ ବାକି ଗଜବ ଅଛନ୍ ରେ ଭାଇ ଆଜି ପୁରା। ଓ, ଖତରା ଅଛି। ଦେଖ, ଚଲୋ। ये ଧରିଗଲା। ଖତରନାକ ବନୁଛେ ରେ ବାବା, ଦେଖ, ଖାଇବ କେଁ ଏଇଠି। ଓ, ଆଉ ଇଆଡ଼େ ଏନ୍ତା ଅଛେ, ଏଟା ଲାଷ୍ଟ ଆଡ଼େ ହେଲା। ଦେଖମା, ଚଲୋ, ଆଉ ଆଗେ ଆଗେ କାଣା ହଉଛି। ଖାଇବ କେ ପୁରା ଖତରା, ଦେଖ ପୁରା। କାଣା କହେସନ୍ ତାର୍ ନାମ ମୁଇଁ ନାଇଁ ଜାନା ହୋ। କିଏ କିଏ ଜାଣିଛ କମେଣ୍ଟ ଟିକେ କରବ ତ ହେଲା। This is, what is your name? What is? ଏବେ ନା। ଓ, ମିଟ୍ ଅପ୍ ହେଇଗଲା, ସବସ୍କ୍ରାଇବର ମାନେ ମିଟ୍ ଅପ୍। ମିଠା ଖାଇବ କେ ମିଠା। ଖତରା ଅଛି, ଦେଖ ପୁରା। ଲୋକ ବି ଏନ୍ତା ଭିଡ଼ ଅଛନ୍। ଓ, ଜାତୀୟ ମିଠା ଜିଲେପି ଦେଖ। କିଏ କିଏ ଖାଇବ କହ, ପାର୍ସଲ କର୍ମା। ଫେର୍ ଖାଇବା ବୋଲେ ଏଇଟା କହ। କିଏ କିଏ ଖାଇବା ବୋଲେ ଏଇଟା ବି ସେଣ୍ଡ କରିଦେମା। ଖତରା ରେ ଭାଇ, କେତେ ପୁରା ଦେଖ, କେତେ ବନା ହଉଛି। ଭାବ, ହର୍ ଜିନିଷ୍ ଅଛି ଖାଇବା ପିଇବା ନୁ। ଏବେ ଖାଇମା ଆମେ ଦେଖ ଥଣ୍ଡା ଦିନେ ଥଣ୍ଡା ଆଇସ୍କ୍ରିମ୍। ଗରମ ପସନ୍ଦ ଆମେ ଥଣ୍ଡା କରୁଛୁ। ଗଜବ ରେ ଭାଇ ଦେଖ। ଚାରିଆଡ଼େ ଚାଲ। ଓଲ୍ଡୁ ପାର୍ଟି ଚାଲିଛେ ରେ ବାବା, ଦେଖ। ଗୁଲା ମାରୁଛି ଦେଖ। ଟାସ୍ କର୍ମା। ଆମର ଟାସ୍ କର୍ମା ଦେଇ ପାରୁଥିବ ଏଇଟା। ଆଉ ଆଜୁ ଫୁଲ୍ ଟୁ ଏନ୍ଜୟ କରିଛୁଁ, ଫୁଲ୍ ମସ୍ତି ଲାଗୁଛେ। ଆଉ ଗୋଟେ ବାହାରିଛି, ଫେର୍ ବ୍ଲଗ୍ କଣ୍ଟିନ୍ୟୁ କର। ନା ତ ଷ୍ଟାର୍ଟ ନାଇଁ ହେବାର, ଜଷ୍ଟ ହେବା। ଆମେ ଏବେ ଜଷ୍ଟ ବେଶୀ ଗରମ ଥିଲା ଯେ ବେଶୀ ଥଣ୍ଡା କରୁଛୁ। ହଏ, ହଏ, ଖୁବ୍ ଗରମ ଥିଲା ଗାଡ଼ିରେ ବସି ବସି। ଥଣ୍ଡା ଦିନେ ଗରମ ଚାଲିଛେ, ଆଉ କି ଗରମ ଦିନେ ଥଣ୍ଡା ଚାଲିଛେ। ଥଣ୍ଡା ଦିନେ ଥଣ୍ଡା ଚାଲିଛେ, ଦେଖ। ଆଇସ୍କ୍ରିମ୍ ବିଲବାର ବି ନୁହେଁ। ପାୱାର ବ୍ୟାଙ୍କ ଚାର୍ଜର ଧରି କରି ଦେଖମା ଚଲ। ଓ ଭାଇ, ଗଜବ ଭିଡ଼ ଅଛେ, ମସ୍ତ ବି ଲାଗୁଛେ। ଏନ୍ତା କଣ୍ଟିନ୍ୟୁ ଲାଗ, ଚାଲ ବ୍ଲଗ୍ରେ ଲାଗି ରୁହ ଏଭ୍ରି ୱାନ୍। ଏବେ କି ଦେଖମା ଟାଟୁ, ଟାଟୁ, ଚନ୍ଦ୍ରକାନ୍ତ ଟାଟୁ ଡିଜାଇନର ଝଗରା ହି ନାଇଁ କେଁ, ଖତରା ଅଛେ। ଦେଖମା ଚାଲ। ଓ ଭାଇ, ଟାଟୁ ଲେଖି ହଉଛନ୍ ବା ମସିନ୍ ଥି। ମତେ ତ ଡର ଲାଗ୍ସି ହୋ, କାହାକୁ କେନ୍ତା ଜାନି କହିପାରେ। ମସିନ୍ରେ ପୁରା ଫାଲ୍ ଫାଲ୍ କରିଦେବା ଏନ୍ତା ଲାଗ୍ସି ଭାଇ। ଓ ଭାଇ, ଓ କେନ୍ତା ଡରୁଥିବା ଲୋକ୍। ଦେଖମା ଚାଲ, ଫେର୍ କଣ୍ଟିନ୍ୟୁ କର ତ। ଦେଖ ଟିକେ କେନ୍ତା ଟାଟୁ କାଟି ହେବା ଯେ ବୋ। ଓ, ମକେ ଡର ଲାଗୁଛେ ହୋ, କେନ୍ତା ଓ ଭାଇ, କେନ୍ତା ଚିଅଉଥିବା କହ। ପୁରା ଜୁମ୍ ଆଉଟ୍ କର୍ମା, ଦେଖମା ଏବେ ହେଲା। ଫୁଲ୍ ଟୁ ଜୁମ୍ ଆଉଟ୍ କର୍ମା, ଫୁଲ୍ ଟୁ ରେ ବାବା। ଓ, ଆଖି ନୁଇ ଦେସି ବିଚରା ଦେଖ, ଖତରା ଅଛେ ରେ। କିଏ କିଏ ଟାଟୁ କାଟିଛ ସେମାନେ ଜାନୁଥିବେ ହୋ, ମୁଇଁ ତ ନାଇଁ ରେ ବୁଆ। ଟାଟୁ ଟୁଟା ଛାଡ଼। ଖତରା ଏ। ଓ, ମସ୍ତ ହଉଛେ ବାକି ନାଇଁ, ପୁରା ଜବରଦସ୍ତ ଅଛେ ବାକି, ବଟ୍ ଏନ୍ତା ଦୁଃଖ ଥିବା ବି, ଦର୍ଦ ବି ହେନ୍ତା ଦଉଥିବା। ଖତରା ଏ ବାକି ସବୁଦିନ ଲାଗି ହେଥିର୍ ଲାଗି ନାଇଁ କାଟି ହେବାର୍ ରେ ବାବା, ଦେଖାଯିବା ନେକ୍ସଟ ଟାଇମ୍ କେବେ କାଟମା ଯେ। ଖତରା ଅଛେ ବାକି ଟାଟୁ ମାନେ, ଯେନ୍ତା ବଲବା ହେନ୍ତା ଟାଟୁ କାଟୁଛନ୍, ପୁରା ଖତରା ଏ। ଟାଟୁ ଡିଜାଇନର୍ସ ନିକେ ଚନ୍ଦ୍ରକାନ୍ତ ଟାଟୁ ଡିଜାଇନର୍ସ, ଝଗରାହି ମାଲିମୁଣ୍ଡା। ଓ ଚାଲ କଣ୍ଟିନ୍ୟୁ କର୍ମା ଆମେ, ହାଡ଼େ ଦେଖମା କାଣା ଅଛେ ଯେ ଆଉ ପ୍ରୋଗ୍ରାମ। ବାଦାମ ଖାଇମା, ଭାଗଲା ବାଦାମ। ଦିଅ। ଭାଗଲା ବାଦାମ। ଗରମଟା ଦିଅ। ବାଦାମ ଖାଇମା, କଞ୍ଚା ବାଦାମ ମିଶେ, ଭାଗଲା ବାଦାମ। ମାନେ କଞ୍ଚା। କଞ୍ଚା ବାଦାମକେ ଭାଜା ହେଇଛେ, ମସ୍ତ ଲାଗ୍ବା ଯେ ଦେଖ, କେନେ ଦେଖ ବାଦାମ। ସରି। ପ୍ରାଣେଶ୍ୱର। ରାଜ୍ୟରେ ପରିପୂର୍ଣ୍ଣ ଧନ, ଅସ୍ଥି, ରଥ, ଗଣ୍ଡା, ଗୟ ଅଛନ୍ତି ପ୍ରବଳ। ଅଲ୍ ରାଇଟ୍, ଦେଖଲେ ଆଜିର୍ ପୁରା ଡେକୋରେସନ୍, ତାର୍ ସାଙ୍ଗେ ସାଙ୍ଗେ ରାଧାକୃଷ୍ଣ ପୂଜାଟା ବହୁତ ଖତରା ହେଲା। ଆର୍ ବହୁତ ଫ୍ରେଣ୍ଡ, ବହୁତ ସବସ୍କ୍ରାଇବର, ବହୁତ ପୁରାନା ରିଲେସନସିପ୍‌ର ମାନେ ଫ୍ରେଣ୍ଡସିପ୍ ସବୁ ପୁରା ଭେଟ୍ ପଡ଼ନା, ବହୁତ ଭଲ୍ ଲାଗଲା। ଆଉ ଯାହା କିଛି ବି ଦେଖଲ ସବୁ ପୁରା ଜବରଦସ୍ତ ଅଛେ, ଲାଇଟିଂ ବି ସବୁ କିଛି ମସ୍ତ ଲାଗଲା। ଆଉ କଣ୍ଟିନ୍ୟୁ ଏନ୍ତା ବ୍ଲଗ୍‌କେ ସପୋର୍ଟ କରବେ। ତ ଇ ବ୍ଲଗ୍‌ଟା ଏତେ ହି ଥିଲା, ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗବା। ଯେନ୍ ମାନକୁ ଭିଡ଼ିଓ ଭଲ୍ ଲାଗଲା, ଭିଡ଼ିଓକୁ ଲାଇକ୍, କମେଣ୍ଟ, ସେୟାର ଆଣ୍ଡ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ଦେଖାମା ନେକ୍ସଟ ବ୍ଲଗ୍‌ରେ। ସରି, ଇ ବ୍ଲଗ୍‌ରେ ଫେସ୍‌ଟା ବହୁତ ନାଇଁ ଦିସି ନା, ନେକ୍ସଟ ବ୍ଲଗ୍‌ରେ ଟ୍ରାଏ ପୁରା ବହୁତ ହେବା। ତ ଦେଖାମା ନେକ୍ସଟ, ତବ ତକ୍ ଟାଟା, ବାଏ ବାଏ, ଜୟ ମା ସମଲେଇ।